ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। Welcome to my new vlog, guys. ମୌସମ ବି ଠିକ୍ ଅଛେ। ଆଉ ଆଜି ଆମେ ଆଇଛୁଁ ଏଗ୍ ମସାଲା ରେସିପି ବନାମା। ଆଉ ଆମର ଏଇଟା ଲୋକେସନ୍ ଯେନ୍ଟା କି ବଟାଙ୍ଗପଦର ଡ୍ୟାମ୍, ଯେନ୍ଟା ପଡୁଛେ ଆମର୍ ଭବାନୀପାଟଣାରୁ 7 କିଲୋମିଟର। ଆଉ ଡ୍ୟାମ୍ ଦେଖି ପାରୁଥିବ ପଛଆଡ଼େ ଏନ୍ତା ଅଛେ ଡ୍ୟାମ୍। ଦେଖି ପାରୁଥିବ ଆମର୍ ଭାଇ ଆଣୁଛନ୍, କାଠ ଆଣୁଛନ୍। ଆଉ ଆମର୍ ତାର୍ଜନକେ ବି ସିଆଡ଼େ ରଖିଦେଇଛୁଁ ଟେମ୍ପୋକେ। କିଛି ନାଇଁ ହୁଏ, ଅଧିକ ତେଲ୍ ଦେଲେ। 1000 ଥର ତ ନାଇଁ ହେବା। ତେଲ୍ ଗରମ ହେଲା ପରେ ଅଣ୍ଡା ପକାମା, ଏଟା ଫ୍ରାଏ କର୍ମା, ଗୋଲ୍ଡେନ୍ ବ୍ରାଉନ୍ ହେବା ତକ୍ ଅଣ୍ଡାକେ। ଅଣ୍ଡା ହେଇ ସାରଲା ପରେ ଗାଏଜ୍, ପିଆଜ୍ ପକାମା, ଆଉ ପିଆଜ୍‌କେ 2 ମିନିଟ୍ ଭଲସେ ଫ୍ରାଏ କର୍ମା। खाना बहुत ही टेस्टी है। ମୁଁ ବି ଫାର୍ଷ୍ଟ ଟାଇମ୍ ଖାଇବି। ଦହି। ଦହି ଅଣ୍ଡା ତ ନାଇଁ ଖାଇବା କାଇଁ ମୁଁ। ଦହିର ଦହି ଆମେ ଖାଉଛୁ। हम मुनगा दाल रांध रहे हो। मुनगा बड़ी। हम टमाटर पका रहे हैं। ଭଲ୍ ଲାଗିପାରେ ମୋର୍ ହିସାବରେ ତ, ମୋର୍ ଯେନ୍ତା ଲାଗଲା ନା। ମିର୍ଚା। ପେଷ୍ଟ। ନାଇଁ, ନାଇଁ, ନାଇଁ ପକା, ଖୁବ୍ ରାଗ ଲାଗ୍ବା ବୋଲେ ଲାଗୁଛେ। ନାଇଁ ରେ, ଥାଉ, ମିର୍ଚା ନାଇଁ କରୁ। ଗୋଟେ ପକେଇ ଦେଇଥ ନା। ଓ ୟା। ଭଲ୍ ତ ଦିଶୁଛେ। ମିକ୍ସ କର। ପାଣି ଟିକେ ଦମା। ପାଣି ନା ଖାନ୍ ତମ। ନାଇଁ, ନାଇଁ। ଅଣ୍ଡା ପକେଇ ଦେ, ଦହି ଦେଲେ ତ ହେଇଯିବା। ନାଇଁ, ନାଇଁ, ମସଲା କାଁ ହେବା କେ? ହେଇଯିବା। ହଏ, ଟିକେ ଲାଗ୍ବା କି ନାଇଁ? ପାଣି ଟିକେ ଦେଲେ ଭଲସେ ସିଝବା। ଖଟା ଖଟା ସେ। ଅଣ୍ଡା କରିରେ ଗାଏଜ୍, ଦହି ବି ଆଡ଼୍ କର୍ମା। ଆଉ ଷ୍ଟିଲ୍ ପ୍ଲେଟ୍‌ରେ ଦହି ନେଇଯିମା। ଦହି ନେଲା ପରେ ଦହିରେ ମିର୍ଚା ପାଉଡର, ଧନିଆ ପାଉଡର, ଆଉ ଚିକେନ୍ ମସଲା, ଆଉ ହଲ୍‌ଦି ପାଉଡର ଭଲସେ ମିକ୍ସ କର୍ମା। ସବୁ ମସଲା ଡାଲି ସାରଲା ପରେ ମସଲା ମାନକୁ ଭଲସେ ମିକ୍ସ କର୍ମା। 2 ମିନିଟ୍ ମିକ୍ସ କର୍ମା ଆଉ ଛାଡ଼ିଦେମା। ଟମାଟୋ ହେଇ ସାରଲା ପରେ ଗାଇଜ୍, ଆମେ ଯେନ୍ଟା ଦହିକେ ମିକ୍ସ କରିଥିଲୁ, ସେ ଦହିକେ ପକାମା ଆଉ 2 ମିନିଟ୍ ଦହିକେ ଭଲସେ ମିକ୍ସ କର୍ମା। ଏନେ ଖାଇ ପାରବୁ ନା ତୁଇ? ହଁ। ହଁ? ଏନେ ଖାଇବୁ ନା? ଖାଇବା ରେ, ମୋଟା ତ। ଏନେ ଖାଇବୁ। ଖାଉନାହାନ୍ତି କି? ଆରେ ହେଟା କାଁ ଫିକବ? ପକେଇ ତ ଦିଅ ନା। କାଣା କରବ ହେଟା? ହେନ୍ତି ବି ତ ୱେଷ୍ଟ ହେବା। ହେଲେ ଭଲ୍ ନାଇଁ ଗା। ପୁରା ଢାକି ଗଲା କି ନାଇଁ? ଫାଇନାଲି ଗାଇଜ୍, ଆମର୍ ଅଣ୍ଡା କରିଟା ରେଡ଼ି ହେଇଗଲା। ଆଉ ବର୍ଷା ବି ହଉଥିଲା ତ ଭଲସେ ବନେଇ ବି ନାଇଁ ହେଲା। କାଣା ବର୍ଷା ବି ହଉଛେ ନା, ନିଆଁ ବି ନାଇଁ ଜଲୁଥାଇ, ବେଶୀ ପ୍ରୋବ୍ଲେମ୍ ହଉଥିଲା। କାଠ ମାନେ ବି ପୁରା ପାଣିରେ ପାଣି ପାଣି ହେଇଯାଇଥିଲା। ଆମର୍ ଅଣ୍ଡା କରିଟା ରେଡ଼ି ହେଇଗଲା, ଏବେ ଟେଷ୍ଟ କର୍ମା। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ତ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।